କିଏ ତମର ରେସ୍ପେକ୍ଟ ସମ୍ମାନ କରବା କି ନେଇ କରବା, ଇଟା କରବାର୍ ଲାଗି ତମେ ତାହାକେ ଫୋର୍ସ ନେଇ କରିପାର, କାଏଁ ଯେ କି ଇଟା ତମର ହାତେ ନାଇଁ ନା। ହେଲେ କିଏ ତମର ଇନସଲ୍ଟ କରୁଛେ, ଅପମାନ କରୁଛେ, ଆର୍ ନିଚା ଦେଖୁଛେ, ହଁ, ଇଟାକେ ନାଇଁ ସହେବାଟା ତମର ହାତେ ଅଛେ। ଜାନିଛ କେଁ, ତମେ ଯେନ୍ ଜିନିଷ୍ ସହେସ, ତମକେ ସେଟା ବାର ବାର ଲଗାତାର ମିଲସି। ଆର୍ ଯେନ୍ ଜିନିଷ୍ର ବିରୋଧ ନେ ତମେ ଆୱାଜ ଉଠାସ, ମତେ ମୋର୍ ଲାଇଫ୍ ନେ ଇ ଜିନିଷ୍ର ଦରକାର ନାଇଁ, ସେଟା କେନ୍ ଚାକରି ହେଉ, କି ସେଟା କେନ୍ ଲୋକ୍ ହେଉ, କି ସେଟା କେନ୍ ରିଲେସନସିପ୍ ବି ହେଉ, ଯେନ୍ ଜିନିଷ୍ କି ଯେନ୍ ଲୋକ୍ ବି ହେଉ, ତମକେ ଟିକେ ବି ସମ୍ମାନ ନାଇଁ ଦେବା ବଲେ, ତମକେ ସେନେ ଟିକେ ବି ସହେବା ନାଇଁ ନା। କହେସନ୍ କି ଚୁପ୍ ପଡ଼ିଦେଲେ ଅଧିକାଂଶ ଝଗଡ଼ା ଖତମ୍ ହେଇଯାଏସି ଆର୍ ଶାନ୍ତି ବନିକରି ରହେସି। ହେଲେ ଗୋଟେ କଥା ସତ୍ କହେମି କେଁ? ତମେ ସବୁ ଜାଗାନେ ଚୁପ୍ ପଡ଼ିଦେଲେ ତମର ଇଜ୍ଜତ ଏକା କେଚରା ହେଇଯାଏସି ଆର୍ ତମର ଭ୍ୟାଲ୍ୟୁ କମି ଯାଏସି। କାଏଁ ଯେ କି ତମେ ଏକା ତମର ରେସ୍ପେକ୍ଟ ନାଇଁ କରବ ବଲେ ଲୋକ୍ ହେଲେ କେନ୍ତାର୍ କରବେ? ରେସ୍ପେକ୍ଟ ସମ୍ମାନର ମାନେ ଇଟା ନାଇଁ ସେ କି ଲୋକମାନେ ଆସିକି ତମର ଗୋଡ଼େ ହାତେ ପଡ଼ିକରି ତମକେ ଜୁହାର କରବେ ଯେନେ ଦେଖିଲେ ବି। ସମ୍ମାନର ମାନେ ଇଟା ଏ କି ତମର ଇନସଲ୍ଟ କିଏ ବି ନାଇଁ କରିପାରେ ଆର୍ ତମକେ କିଏ ବି ନିଚା ନାଇଁ ଦେଖେଇ ପାରେ। ମତେ ଗୋଟେ ଲୋକ୍ କ୍ୱେଶ୍ଚିନ୍ କରିଛନ୍ କି ଯଦି ଆମକେ କିଏ ଗୋଟେ ଅପମାନ କରିଛେ ବଲେ ଆମେ ଚୁପଚାପ ଶୁନବା କଥା କି ଜବାବ ଦେବା କଥା? ଦେଖ, ଯେନ୍ ଚୁପ୍ ରହେବାନେ ତମର ଭ୍ୟାଲ୍ୟୁ ବଢୁଛେ, ଘରେ ତମର ସମ୍ମାନ ବଢୁଛେ, ଆର୍ ରିଲେସନ୍ ନେ ତମର ଇଜ୍ଜତ ବଢୁଛେ, ଆର୍ ଯେନ୍ ଚୁପ୍ ରହେବାନେ ତମର ରିଲେସନସିପ୍ ନେ ପ୍ୟାର ବଢୁଛେ, ଏନ୍ତା ଚୁପ୍ ରହେବାନେ କିଛି କଥା ନାଇଁ। ହେଲେ ଯେନ୍ ଚୁପ୍ ରହେବାନେ ତମର ଭ୍ୟାଲ୍ୟୁ ଡାଉନ୍ ହେଇଯାଉଛେ, ତମର ଇଜ୍ଜତ କେଚରା ହେଇଯାଉଛେ, ଆର୍ ତମର ଆତ୍ମସମ୍ମାନକେ ହାନି ପହଞ୍ଚୁଛେ, ଏନ୍ତା ଚୁପ୍ ରହେବା ପୁଲଟା ତ 100 ଗୁନା ଭଲ୍ ଏ, ତମେ ଜବାବ ଦେବାଟା ଶିଖ। ମୁଇଁ ଗୋଟେ ଜିନିଷ୍ ଦେଖିଛେଁ, ଯେନ୍ ଲୋକ୍ ଚୁପଚାପ ଅପମାନ ସହିଦେସି, ତାକେ ଯିଏ ବି ଆସିକରି ବେଇଜ୍ଜତି କରିକିନା ଚାଲି ଯାଏସି। କାଏଁ ଯେ କି ସେ ତାର୍ ନିଜର ଭ୍ୟାଲ୍ୟୁ ଏକା ସେ ନି ବନାବାଏ। ତମେ ସହି କରି ଲୋକକେ ଇଟା ଶିଖଉଛ କି ସେମାନେ ଯାଏଟା ଚାହେବେ ସେଟା କରିପାରବେ ତମର ସାଙ୍ଗେ। ମାଇଣ୍ଡ ନେ ଗୋଟେ କଥା ସେଭ୍ କର, ଯେନ୍ ଜିନିଷ୍ ତମକେ ଖୁସି ନାଇଁ ଦେବା, ଦୁଃଖ ଦେଉଛେ, ତାକେ ବିଲକୁଲ ବି ନାଇଁ ସହେବ। ଏନ୍ତାନେ କିଛି ଫରକ ନାଇଁ ପଡ଼େ, ସେ ଜିନିଷ୍ ତମର ଲାଗି କେତେ ଖାସ୍ ଏ, କି ସେ ଲୋକ୍ ତମର ଲାଗି କେତେ ଖାସ୍ ଏ, କି ସେ ଚାକରି ତମର ଲାଗି କେତେ ଖାସ୍ ଏ। କାଏଁ ଯେ କି ଯଦି ଇଜ୍ଜତକେ ମାଟି ନେ ମିଶେଇ କରି ଇ ସବୁ ଜିନିଷ୍ ପାଇଗଲ ବଲେ ବି ଇନର କିଛି ମତଲବ ନାଇଁ ନା। ଲେକିନ୍ ଯଦି ତମର ଇଜ୍ଜତ ବଚିଛେ ଆର୍ ବାକି ଜିନିଷ୍ ତମର ଲଗେ କିଛି ରହୁ କି ନାଇଁ ରହୁ, ଫିର୍ ବି ତମେ ବୁଝିଯିବ ନା, ତମର ଲଗେ ସବୁ କିଛି ବଚିଗଲା ବଲି। ଗୋଟେ କଥା ଆର୍ କହେମି, ଯେନ୍ ଲୋକ୍ ନିଜର ରକ୍ଷା କରବାଟା ନାଇଁ ଜାନବା ତା, ଯେନ୍ ଲୋକ୍ ନିଜର ସାଙ୍ଗେ ଗଲତ ହେଉଥିବାର କଥା ଜବାବ ଦେବାଟା ନାଇଁ ଜାନବା ତା, ତ ଏନ୍ତା ଲୋକର ସାଥ କିଏ ଦେଇ ନାଇଁ ପାରେ, ଆର୍ ଏନ୍ତା ଲୋକର ରକ୍ଷା କିଏ କରି ନାଇଁ ପାରେ। ଯଦି କିଏ ତମକେ ପରିଶାନ କରୁଛେ, ତମର ଅପମାନ କରୁଛେ, କି ତମକେ ତାନା ମାରସି, କି ତମକେ ଜଲୁଛେ, ତ ଇ ଗଲତି ତାର ନାଇଁ ସେ, ଇ ଗଲତି ତମର ଏ। କାଏଁ ଯେ କି ତମେ ତାକେ ଜବାବ ନାଇଁ ଦିଅ, ତମେ ତାକେ ଫିଲ୍ କରାଉଛ କି ତମେ ତାର ଲଗେ କମଜୋର ଏ, ସେ ଯାଏଟା ଚାହିଁଲେ ସେଟା କରିପାରବା ତମର ସାଙ୍ଗେ। ସେ ଚାହିଁଲେ ତମକେ ତାନା ବି ମାରିପାରେ, ସେ ଚାହିଁଲେ ତମକେ ବେଇଜ୍ଜତି ବି କରିପାରେ। ଯଦି ତମେ ତାହାକେ ଭଲସେ ଗୋଟେ ଥର ଜବାବ ଦେଇଦେବ ବଲେ, ସାମନା ବାଲା ଲୋକ୍ ସେ ତମକେ ନେକ୍ସଟ ଥର ଇନସଲ୍ଟ କରବା ଆଗରୁ 100 ଥର ଭାବବା। ଇ ଦୁନିଆ ଖୁବ୍ ଅଜବ ଏ, ଇନେ ଯେତକି ଛୁଟ ଦେବ, ସେତକି କରି କରି ଦେଖେଇଦେବେ। ଇତାର ମାନେ ଇଟା ନାଇଁ ସେ କି ଆମେ ସବୁ ଲୋକର ସଙ୍ଗେ ଝଗଡ଼ା ହଉଥିମୁ, କିନ୍ତୁ ନିଜର ରକ୍ଷା ନିଜେ କରବାଟା ଇଟା ତମର ସବୁଠାରୁ ବଡ଼ ଧର୍ମ ଏ। ତ ଯେନ୍ ମାନେ ଇଟା କହେସନ୍, ମତେ ଇ ପରିଶାନ କରସି, ମତେ ସେ ତାନା ମାରସି, ଘରବାଲେ ଆମର ଅପମାନ କରୁଛନ୍, ଲୋକ୍ ବାକରନେ ଆମର ଇଜ୍ଜତ ନାଇଁ ନା, ଲୋକ୍ ଆମର ଭ୍ୟାଲୁ ନାଇଁ କରନ୍। ତ ମୁଇଁ ସେମାନକେ ଇଟା କହେମି, ଇ ସବୁ ଗଲତି ତମର ଏ, କି ତମେ ଏକା ସେମାନକେ ଇ ଅଧିକାର ଦେଇଛ, ସେମାନେ ତମକେ ଜାଣା ଚାହେଁବେ ସେଟା କହିପାରବେ ବୋଲି। ଯେନ୍ ଦିନେ ତମେ ଜବାବ ଦେବାଟା ଶିଖିଯିବ ନା, ସେ ଦିନେ ତମକେ ଇ ତଙ୍ଗ କରବା ଲୋକ୍, ପରିଶାନ କରବା ଲୋକ୍, ଆର୍ ଅପମାନ କରବା ଲୋକ୍ ସବ୍ ଚୁପ୍ ହେଇଯିବେ। ତମେ ଇ ଅପେକ୍ଷା ନେ ନାଇଁ ରହ କି କିଏ ଆସବା ତମର ସାଇଡ୍ ନୁ ଲଢ଼ି, କି ଏନ୍ତା ଭାବୁଛ ଇମାନକେ ଟାଇମ୍ ଶିଖାବା। ଆରେ କେତେଟା ଲୋକ୍ ଏନ୍ତା ଅଛନ୍, ସେମାନେ ମରି ପାରସେ ଯିବେ, ହେଲେ ସେମାନକେ ଦିମାଗ ନାଇଁ ଆସେ। ଇ ଲାଇଫ୍ ତମର ଏ, ଚଏସ୍ ବି ତମକେ କରବାକେ ପଡ଼ବା କି ତମେ ଇଜ୍ଜତ ସମ୍ମାନର ସାଙ୍ଗେ ଜିଇବାକେ ଚାହୁଁଛ କି କି ଅପମାନ ସହି ସହି କରି ଜିଇଁବାକେ ଚାହୁଁଛ? ଇ ଲାଗି ଆଜିନୁ ନା କାହାର ଅପମାନ ସହେବ, ନା କାହାର ତାନା ସହେବ, ନା କାହାର ମିଛ୍ ସହେବ, ନା କାହାର ଧୋକା ସହେବ। ଯଦି କିଏ ତମର ସାଙ୍ଗେ ଗଲତ କରୁଛେ, ତାକେ ଫିଲ୍ କରାଅ, ମେହସୁସ କରାଅ କି ମୁଇଁ ବିଲକୁଲ ବି ବରଦାସ୍ତ ନାଇଁ କରେ ବୋଲି। ରିଲେସନ୍ ଭାଙ୍ଗସି ବୋଲି କରି ନାଇଁ ଡର। ଡର ଇ କଥା ନେ କି ରିଲେସନ୍ ବଚେ ବଚେ ଲାଷ୍ଟକେ ତମେ ନାଇଁ ଭାଙ୍ଗି ଯାଅ ତ। ଗୋଟେ ଜଙ୍ଗଲ ନେ ଗୋଟେ ସାପ୍ ରହୁଥିଲା। ସେ ସାପ୍ ସେ ଜଙ୍ଗଲର ସବୁ ଲୋକକେ ଡସୁଥିଲା। ସେ ସାପର ଲାଗି ସେ ଜଙ୍ଗଲର ସବୁ ଲୋକ ପରିଶାନ ଥିଲେ। ଗୋଟେ ଦିନ ଗୋଟେ ସାଧୁ ବାବା ସେ ଜଙ୍ଗଲର ରାସ୍ତା ଦେଇକରି ଯାଉଥିଲେ। ସେ ସାଧୁ ବାବାକେ ଦେଖିକରି ସେ ଜଙ୍ଗଲର ସବୁ ଲୋକ ସେ ସାପର ଭିତରେ କମ୍ପ୍ଲେନ୍ କଲେ, ଅଭିଯୋଗ କଲେ କି ତମେ ସେ ସାପକେ ବୁଝାଅ, ସେ ଆର୍ ଆମକେ ନାଇଁ ଡସବା ନା। ସାଧୁ ବାବା ସେମାନଙ୍କର ଅସୁବିଧା ବୁଝିକରି, ସେମାନଙ୍କର ପ୍ରୋବ୍ଲେମ୍ ବୁଝିକରି ସେ ସାପର ପାଖକେ ଗଲେ। ଆର୍ ମନ୍ତ୍ରର ବଲନେ ସେ ସାପର ମୁଡ଼କେ ଧରିକରି କହିଲେ ସେ ସାପକେ କି ତୁଇ ଆର୍ ଇ ଜଙ୍ଗଲର ଲୋକକେ ଆର୍ କେଭେ ନାଇଁ ଡସବୁ ନା। ତୁଇ ମତେ କଥା ଦେ, ତୁଇ ମତେ କଥା ଦେଲେ ଯାଇକରି ଏଖା ମୁଇଁ ତତେ ଛାଡ଼ିଦେବି। ସାପ୍ ସାଧୁ ବାବାର ସବୁ କଥାନେ ରାଜି ହେଲା। ଆର୍ ଇ ରାଜି ହେଲାକେ ଯାଇକରି ଏଖା ସାଧୁ ବାବା ସେ ସାପକେ ଛାଡ଼ିଦେଲେ। କିଛି ଦିନ ପରେ ସେ ସାଧୁ ବାବା ସେ ଜଙ୍ଗଲର ରାସ୍ତା ଦେଇକରି ଏଖା ଫିରୁଥିଲେ। ଫେରୁଥିଲା ବେଲେ ଦେଖଲେ କି ସେ ସାପ୍ ରକ୍ତାକ୍ତ ହେଇକରି ରାସ୍ତାର ତରାକେ ପଡ଼ିଛେ। ସାଧୁ ବାବା ତାର୍ ପାଖକେ ଗଲେ ଆର୍ କହେଲେ, ଏନ୍ତା ହାଲତ ତୋର୍ କେନ୍ତା ହେଲା? ଆର୍ ଏନ୍ତା ହାଲତ ତୋର୍ କିଏ କଲା? ସେ ସାପ୍ କହେଲା, ସବୁ ତମର୍ ଲାଗି ଏନ୍ତା ହେଲା। ତମେ ତ କହିଥିଲ ମଣିଷମାନକେ ନାଇଁ ଡସବୁ ବୋଲି। ଦେଖ, ଆଜି ସେମାନେ ମୁଇଁ ଡସବାଟା ଛାଡ଼ିଦେଲାକେ ମତେ ଢେଲ୍ ପଥର ମାରିକରି ମୋର୍ ହାଲତ ଏନ୍ତା ବେକାର କରିଦେଲେ। ସାଧୁ ବାବା ସେ ସାପକେ କହେଲେ, ତୁଇ ପୁରାପୁରି ମୂର୍ଖ ଏ। ମୁଇଁ ତୋତେ ଡସବାଟା ମନା କରିଥିଲି, ହେଲେ ତୁଇ ଫୁପକାର ମାରିକରି ଲୋକକେ ଡରେଇ ପାରିଥିତୁ, ଲୋକକେ ଭଗେଇ ପାରିଥିତୁ, ଆର୍ ନିଜର୍ ରକ୍ଷା କରି ପାରିଥିତୁ। ତୁଇ ଚାହେଁଲେ ତୁଇ ନାଇଁ ଡସଲେ ବି, ନାଇଁ ଚାବଲେ ବି ତୋକେ ଲୋକ୍ ଡରବେ। ଇ ଷ୍ଟୋରି ଆମର୍ ଲାଇଫ୍ ସାଙ୍ଗେ ବି ମିଶସି। ଯଦି ଆମେ ସବକେ ଡସୁଥିମୁ, ସବକର୍ ସାଙ୍ଗେ ଝଗଡ଼ା ହଉଥିମୁ, ତ ସବୁ ଲୋକ୍ ଆମକେ ନେଇକରି ପରିଶାନ ହେଇଯିବେ। ଆର୍ ଯଦି ଆମେ ଚୁପଚାପ ସହିଦେଲେ, ସବୁ ଲୋକ୍ ଆମକେ ଘାଏଲ କରି କରି ଚାଲିଯିବେ। ତ ଇ ଲାଗି ଏଖା ଆମେ ବି ସେ କାମ କରବା ଅଛେ, ଲୋକ୍ ଆମର୍ ସାଙ୍ଗେ ଗଲତ କରବା ଆଗରୁ 100 ଥର ଯେନ୍ତା ଭାବବେ। ଲୋକର୍ ମନେ ଇ ଡର ଥିବା କଥା, ଆମେ ଯଦି ଇତାକେ କିଛି କହେମୁ ବଲେ ଇ ବିଲକୁଲ ନାଇଁ ସହେ। ସବୁ କିଛି ତମର୍ ହାତେ ଅଛେ। ତମେ ଚାହେଁଲେ ତମର୍ ଅପମାନ କିଏ କରି ନାଇଁ ପାରେ। ଆର୍ ଯଦି ତମେ ଚୁପ୍ ପଡ଼ିକରି ବସିଥିବ ବଲେ, ଯିଏ ବି ଆସିକରି ତମକେ ବେଇଜ୍ଜତି କରିକିନା ଚାଲିଯିବା। ଯେନ୍ ଚୁପ୍ ରହେଲେ ତମର୍ ଭ୍ୟାଲୁ ବଢ଼ି ଯାଉଛେ, ଘରେ ତମର୍ ଇଜ୍ଜତ ବଢ଼ି ଯାଉଛେ, ସେନେ ଚୁପ୍ ରହେବାଟା ବି ଖୁବ୍ ଭଲ୍ ଏ। ଲେକିନ୍ ଯେନ୍ ଚୁପ୍ ରହେଲେ ତମକେ ଡରପୋକ୍ ଭାବୁଛନ୍, ତମର୍ ବେଇଜ୍ଜତି କରୁଛନ୍, ଏନ୍ତା ଜାଗାନେ କେଭେ ବି ଚୁପ୍ ନାଇଁ ରହେବ।